ଜୁହାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପ୍ରସାଦ ମହାଦେ, ପ୍ରସାଦ ନ୍ୟୁଜ୍ ଚ୍ୟାନେଲ୍ ସୋସିଆଲ ମିଡ଼ିଆକେ। ତ ବନ୍ଧୁଗଣ, ଇଟା ଦେଖିପାରୁଥିବେ, ଇଟା ହଉଛେ ନରସିଂହନାଥ ବ୍ରହ୍ମ ଅଣାକ୍ଷର ଶାନ୍ତି ମହାଯଜ୍ଞ ଲାଗି ଚାଲୁଛେ ପ୍ରସ୍ତୁତି। ତ ଆପଣମାନେ ଦେଖିପାରୁଥିବେ ଦର୍ଶକ ବନ୍ଧୁ, ଚଲିତ ଡିସେମ୍ବର ମାସ 2023 22 ତାରିଖନୁ ଆରମ୍ଭ ହେବା, 5 ଦିନ ଧରିକରି ଇ ଯାତ୍ରା ଆୟୋଜନ ହେବାର୍କେ ଯାଉଛେ। ତ ଆପଣମାନେ ଦେଖିପାରୁଥିବେ ଦର୍ଶକ ବନ୍ଧୁ, ଇନୁ କେନ୍ତା କରି ପ୍ରସ୍ତୁତି ଚାଲିଛେ, ମୁଇଁ ଆପଣମାନକୁ ଦେଖଉଛେଁ, ଆପଣମାନେ ଭିଡ଼ିଓରେ ରହୁନ୍। ଡିସେମ୍ବର ମାସ 22 ତାରିଖନୁ 2023 ମସିହା ଆରମ୍ଭ ହେବା ବ୍ରହ୍ମ ଅଣାକ୍ଷର ଶାନ୍ତି ମହାଯଜ୍ଞ। ଇଟା ନୃସିଂହନାଥରେ ଅନୁଷ୍ଠିତ ହଉଛେ। ଆପଣମାନେ ଆଗରୁ ବି ଜାନିଥିବେ, ନି ଜାନି ବେଲେ ଜାନି ରଖୁନ୍। ଯାହା ଆକଳନ କରାଯାଉଛେ, ବହୁତ ସଂଖ୍ୟାରେ ଭିଡ଼ଭାଡ଼ ହେବା ଆଉର୍ ବହୁତ ଇନୁ ମନୋରଞ୍ଜନ କାର୍ଯ୍ୟକ୍ରମମାନେ ବି ହେବା ଆଉର୍ ବହୁତ ସୁନ୍ଦର ହେବା ବୋଲିକରି ସୂଚନା ମିଲୁଛେ। ଆପଣମାନେ ଦେଖିପାରୁଥିବେ କେନ୍ତା ଇନୁ ସଜା ଚାଲିଛେ ଆଉର୍ କେତେ ମାନେ ବାଉଁଶ ଲାଗିଛେ, କେନ୍ତା ଇଟା ମେସିନ୍‌ମାନେ ଲାଗିଛେ, ମାନେ ପ୍ରସ୍ତୁତି ଚାଲୁଛେ, କେତେ ସୁନ୍ଦର ବଢ଼ିଆ ଜାଗାମାନେ ଇଟା ବନା ଯାଉଛେ ନୃସିଂହନାଥ ଜାଗାରେ, ନୃସିଂହନାଥରେ। ତ ବନ୍ଧୁଗଣ, ଆପଣମାନେ ଦେଖିପାରୁଥିବେ, ମୁଇଁ ଆପଣମାନକୁ ପ୍ରସାଦ ନ୍ୟୁଜ୍ ଚ୍ୟାନେଲ୍ ସୋସିଆଲ ମିଡ଼ିଆ ମାଧ୍ୟମରେ ଦେଖାଉଛେଁ ମୁଇଁ ପ୍ରସାଦ ମହାଦେବ। ତ ବନ୍ଧୁଗଣ, ଇ ଚ୍ୟାନେଲ୍‌ରେ ଭ୍ୟୁ ନି ଆସୁଛେ ବୋଲିକରି ମୁଇଁ ଭିଡ଼ିଓ ବନାବାରଟା ହଦରା ଲାଗୁଛେ, ମୁଇଁ ହଦରି ଦଉଛେଁ। ତ ଆପଣମାନେ ଭଲ୍ ପାଇବାର ଦଉନ୍, ଚ୍ୟାନେଲ୍‌କେ ସପୋର୍ଟ କରୁନ୍। ଦର୍ଶକ ବନ୍ଧୁ, ମୁଇଁ କମେଡି ଭିଡ଼ିଓ ବନଉଛେଁ, ସେଟା ବି ଦରଖଣ୍ଡିଆ ସପୋର୍ଟ ହଉଛେ। ତ ଇଟା ତ ସଫା ସଫା ଭିଡ଼ିଓ ଦିଆଯିବା, ନ୍ୟୁଜ୍ ଦିଆଯିବା, କେନ କେନ୍ତା ହଉଛେ, କେନ ବଢ଼ିଆ ଜାଗାମାନେ ଅଛେ, କାହାର କାଣା ହଉଛେ, ମୋର୍ ଦ୍ୱାରା ଯେତ୍କି ସମ୍ଭବ ହେବା ଆପଣମାନକୁ ଇ ଚ୍ୟାନେଲ୍ ମାଧ୍ୟମରେ ଦେଖାମି। ଇ ଚ୍ୟାନେଲ୍‌ରେ ତ କୌଣସି ନଗ୍ନତା ନାଇଁନ କି ଡବଲ ମିନିଂ ନାଇଁନ। ବନ୍ଧୁଗଣ, ଇ ଚ୍ୟାନେଲ୍‌କେ ହେଲେ ସପୋର୍ଟ କରୁନ୍, ପ୍ରସାଦ ମହାଦେବକେ ସପୋର୍ଟ କରୁନ୍ ଆଜ୍ଞା। ଆପଣମାନକୁ ବିନତି କରୁଛେଁ, ଜୁହାର କରୁଛେଁ। ଭ୍ୟୁ ନି ଆଏବାର୍, ସପୋର୍ଟ ନି ଆଏବାର୍ ବୋଲିକରି ମୁଇଁ ଭିଡ଼ିଓ ନି ବନାବାର୍। ଆପଣମାନକର୍ ଅପେକ୍ଷାରେ ରହୁଛେଁ, ଆପଣମାନକର୍ ଆଶାରେ ରହୁଛେଁ ମୁଇଁ ପ୍ରସାଦ ମହାଦେବ। ତ ବନ୍ଧୁଗଣ, ଆଉ କେତେ କାଣା କହେମି, କେତେ ଆପଣମାନକେ ଆଉ କେନ୍ ପ୍ରକାରେ କହେମି ଯେ ଆପଣମାନେ ଇ ଚ୍ୟାନେଲ୍‌କେ ଭଲ୍ ପାଇବାର୍ ଦେବେ ଆରୁ ସପୋର୍ଟ କରବେ ବନ୍ଧୁଗଣ। ତ ଆପଣମାନକୁ ଆଉ ଥରେ ବିନତି କରୁଛେଁ, ଜୁହାର କରୁଛେଁ, ଇ ଚ୍ୟାନେଲ୍‌କେ ସପୋର୍ଟ କରୁନ୍, ଇ ଚ୍ୟାନେଲ୍‌କେ ସପୋର୍ଟ କରୁନ୍ ବନ୍ଧୁଗଣ। ସାରା ଓଡ଼ିଶାବାସୀଙ୍କୁ ମୁଇଁ ଇଟା କରୁଛେଁ, ଜୁହାର କରି କରି ନିବେଦନ କରୁଛେଁ, ପ୍ରସାଦ ନ୍ୟୁଜ୍ ଚ୍ୟାନେଲ୍ ସୋସିଆଲ ମିଡ଼ିଆକେ ଆପଣମାନେ ସପୋର୍ଟ କରୁନ୍, ସପୋର୍ଟ କରୁନ୍। ସଦାବେଲେ ମୁଇଁ ଆପଣମାନକୁ ଏନ୍ତା କହେମି, ମୋର୍ ଜୀବନ ରହିଥିବାର୍ ତକ୍ କହେମି। ମୁଇଁ ହଉଛେଁ ବନ୍ଧୁଗଣ ଅହିଂସାର ଲୋକ୍, କାହାକେ ହଙ୍କାର ହେବାରଟା ମତେ ଭଲ୍ ନି ଲାଗେ। ହେଲେ ମୋର୍ ଭୁଲ୍ ହେଇଗଲେ ବି ମୁଇଁ ଭୁଲ୍ ମାଗିଦେସି। ଆପଣମାନେ ସମସ୍ତେ ଜାନିଥିବେ ପ୍ରସାଦ ମହାଦେବ କେନ୍ ପ୍ରକାର ପିଲା ଏ ଯେ। ହୁଏତ ମନୁଷ୍ ଜୀବନ ଆଇଛୁଁ, ଭୁଲ୍ ନି ହୁଏ ବୋଲିକରି କଥା ନାଇଁ ସେ, କେତେବେଲେ ଭୁଲ୍ ବି ହେଇଯିବା ଦର୍ଶକ ବନ୍ଧୁ। ହେଲେ ମୋର୍ ଭୁଲ୍‌କେ ଭୁଲ୍ ମୁଇଁ ସ୍ୱୀକାର କରିନେସି, ହେନ୍ତା ମୁଇଁ ପ୍ରସାଦ ମହାଦେବ। ତ ଆପଣମାନକୁ ମୁଇଁ ଜୁହାର କରୁଛେଁ, ନମସ୍କାର କରୁଛେଁ, ବିନତି କରୁଛେଁ, ପ୍ରସାଦ ନ୍ୟୁଜ୍ ଚ୍ୟାନେଲ୍ ସୋସିଆଲ ମିଡ଼ିଆକେ ସପୋର୍ଟ କରୁନ୍। ବନ୍ଧୁଗଣ, ଓଡ଼ିଶାବାସୀ, ମୋର୍ ପଶ୍ଚିମ ଓଡ଼ିଶାବାସୀ ସମସ୍ତେ ଇ ଚ୍ୟାନେଲ୍‌କେ ସପୋର୍ଟ କରୁନ୍, ଯଦ୍ୱାରା କି ମୁଇଁ ମୋର୍ ଦ୍ୱାରା ଯେତ୍କି ହେବା ମୁଇଁ ଆପଣମାନକୁ ନ୍ୟୁଜ୍ ମାଧ୍ୟମରେ, ନ୍ୟୁଜ୍ ହିସାବରେ ଭିଡ଼ିଓ କରି କରି ଆପଣମାନକୁ ମୁଇଁ ଦେଖାବାର୍ ଲାଗି ଚେଷ୍ଟା ଚଲେଇଛେଁ। ବନ୍ଧୁଗଣ, କମେଡି ଭିଡ଼ିଓ ବନାଲୁଁ, ସେଥି ବି ଯାହା ବି ହଉ ସପୋର୍ଟ ମିଲିଛେ। ସାପ୍ ମରେନି କି ବାଡ଼ି ଛିଡ଼େନି ଭଲିଆ, ହେଟା ବି ହେନ୍ତା, ହେ ଚ୍ୟାନେଲ୍ ବି ହେନ୍ତା ରହିଯାଇଛେ। ତ ଇ ଚ୍ୟାନେଲ୍‌କେ ସଫା ସଫା ଭିଡ଼ିଓ ଦେମି, ନ୍ୟୁଜ୍ ଭଲିଆ ଭିଡ଼ିଓ ଦେମି। ତ ବନ୍ଧୁଗଣ, ଇ ଚ୍ୟାନେଲ୍‌କେ ଦୟାକରି ସପୋର୍ଟ କରୁନ୍, ଆଗକେ ନଉନ୍। ସମସ୍ତଙ୍କୁ ପ୍ରସାଦ ମହାଦେବ ତରଫରୁ ଦିଲ୍ ସେ ଜୁହାର, ଧନ୍ୟବାଦ, ଜୟ ହିନ୍ଦ।